ନମସ୍କାର। ମୋର୍ ନାଁ ହଉଛେ ଶାନ୍ତି ମେହେର। ଆଉ ମୁଇଁ ଚ୍ୟାନେଲ୍ଟେ ଖୁଲିଛେଁ ମେହେର ଲାଇଫଷ୍ଟାଇଲ୍ର। ମେହେର ମାନଙ୍କର୍ ବୁଣା କାମରେ କେନ୍ତା, କାଣା କାଣା ଲାଗ୍ସି ସବୁ ଦେଖାମି ଆପଣମାନଙ୍କୁ। ଆଉ କେନ୍ତି ଶାଢ଼ୀଟେ ତିଆର୍ ହେସି ଯେ ସବୁ ଦେଖାମି। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ଦେଖିବେ, ବିଲକୁଲ ବି ସ୍କିପ୍ ନାଇଁ କରବେ। ଦେଖୁନ୍, ଇଟା ମୁଇଁ ଶାଢ଼ୀ ବୁନୁଛେଁ। ଇଟା ଶାଢ଼ୀର ମୁହୁଁ ପଡୁଛେ। ଇଟା 4 ନମ୍ବର କମ୍ ପକଉଛେଁ ମୁଇଁ, ସାତ୍ଟା କମ୍ ପଡ଼୍ସି। ଦେଖୁନ୍, ବୁନି ଜାନିଛନ୍ କି ନି କହେବେ, ମୋର୍ ଚ୍ୟାନେଲ୍କେ ଦେଖୁଥିବେ। ଭିଡ଼ିଓ କେନ୍ତା ଲାଗୁଛେ କମେଣ୍ଟରେ ବତାବେ। ଇଟା ହଉଛେ ଫୁଲ ବି, ଧଡ଼ିରେ ଯେନ୍ ଫୁଲ୍ ହଉଛେ, ସେଠି ମେସିନ୍ ଏଟା। ଆପଣଙ୍କୁ ପାଖକୁ ଦେଖେଇ ଦଉଛେଁ। ଧଡ଼ିରେ ଯେନ୍ ଫୁଲ୍ ହଉଛେ, ସେଟା ଉପରେ ମେସିନ୍ ଲାଗିଛେ। ଏଟା ମୁହୁଁର କମ୍ ପଡୁଛେ, 4 ନମ୍ବର କମ୍ଟା। ଏନ୍ତା ଦୁଇ ଲାଇନ୍ରେ ସାଇଜ୍ରେ ବସାବାର୍ ପଡ୍ସି। ଚାଲୁନ୍ ଯିମା, ସୂତା କେନ୍ତା ରଙ୍ଗ କରସନ୍ ଯେ ଆପଣମାନଙ୍କୁ ଦେଖାମି। ଏଇଟା ସୂତାକେ ପାନି ପହେଲା ସାମ୍ପୁ ଦେଇଦେଲି। ସାମ୍ପୁରେ ସୂତାକେ ଆଗରୁ ଥରେ ଭିଜେଇଥିଲି, ଫେର୍ ଥରେ ଭିଜଉଛେ, ନାଇଁ ଭିଜିଥାଇ। ଦେଖୁନ୍, ଏନ୍ତା ସୂତା ଶୁଖାଥିସି, ତାହାକେ ଭିଜାବାର୍ ପଡ୍ସି। ଭିଜେଇ ଦେଲି। ଭଲ୍ସେ ନାଇଁ ଭିଜାଇଲେ ରଙ୍ଗ ନାଇଁ ହୁଏ, ଧୋବ୍ ଧୋବ୍ ରହିଯାଏସି। ବେଲେ ଭଲ୍ସେ ଭିଜଉଛେଁ ତାହାକେ। ଏନ୍ତା ରେତି ଦେଲି ସୂତାକେ, ଇଟା ସାମ୍ପୁ ପାଏନ୍ଟା ଭେଦବା ବୋଲିକରି। ଦେଖୁନ୍, ଏନ୍ତା ରେତି ଦେଲି। ଆଉ ଭଲ୍ସେ ପୁରା ତାହାକେ ସାମ୍ପୁ ପାଏନ୍ରେ ପୁରା ସୂତାକେ କାଚଲା ଭଲିଆ ପୁରା ଚିପିଦେମି। ଦେଖୁନ୍, ଝାରି ଦଉଛେଁ, ଫେର୍ ଉଦା ଲାଗଲା, ଫେର୍ ଘାଏ ଚିପି ଦେମି। ଦେଖୁନ୍। ତାର୍ ମାନେ ସୂତାଟା ଗୁଟ୍ ଗୁଟ୍ ହେଇକିରି ରହେବା। ଯଦି ବି ଟିକେ ଲଟକିକି ରହିଯିବା, ସେନ୍କେ ରଙ୍ଗଟା ନାଇଁ ଭେଦି ପାରେ। ଚାଲୁନ୍ ଯିମା, ରଙ୍ଗ କର୍ମା ଇତାକେ। ରଙ୍ଗ ପାଏନ୍ ବସେଇଥିଲି ଆଗରୁ, ରଙ୍ଗ ଫୁଟିଗଲାନ। ଦେଖୁନ୍, ତାହାକେ ବି ରଙ୍ଗ କରୁଛେଁ ଏନ୍ତା। ପାଏନ୍, ଗରମ୍ ପାଏନ୍ରେ ହେଟା ଗରମ୍ ଥିସି ତ, ବେଲେ ଏନ୍ତା ପାଇପ୍ରେ କରବାର୍ ପଡ଼୍ସି। ଦେଖୁନ୍, ଭଲ୍ସେ ତାହାକେ ତଲ୍ ଉପର୍ କରିଦେଲି ଆର୍ ରଙ୍ଗ କଲି, କଲା ରଙ୍ଗ, ଇଟାକେ ଚୁଡ଼ି କଲା ରଙ୍ଗ କହେସନ୍। ଏଥି କାଣା କାଣା ଦେଲି ଯେ ମୋର୍ ଚ୍ୟାନେଲ୍କେ ଦେଖୁଥିବେ, ସିଓର ଆପଣମାନଙ୍କୁ ବତାମି। ପୁରା ରଙ୍ଗ ପାଏନ୍ଟା ପୁରା ନିଜରି ଯିବା କି, ତାହାରୁ ସେଟାକେ ଧୁଇଦେମା। ପାଏନ୍ଟା ନିଜରି ଗଲା କି କଲା ରଙ୍ଗ ପାଏନ୍କେ ମାନେ ଧୁଇଦେମା। ଯେତ୍କି ଧୁଉଥିବେ ସେତ୍କି ରଙ୍ଗ ପାଏନ୍ ଯାଉଥିସି, କିନ୍ତୁ ସୂତାରୁ କଲର୍ଟା ନାଇଁ ଯାଏ। ସୂତାରେ ଯେନ୍ଟା କଲର୍ ଲାଗିଯାଇଥିସି, ସେ କଲର୍ ଆଉ ନାଇଁ ଛାଡ଼େ। ଦେଖି କେନାଲେ ଧୁଇଲେ ବହୁତ ସଫା ରହେସି। କାଁ କରବେ, ଘରେ ପାଏନ୍ର ସୁବିଧା ଅଛି ବୋଲି ଆମେ ଘରେ କରିନଉଛୁ। ଦେଖୁନ୍, ପାଏନ୍ ରଙ୍ଗଟା ପୁରା ପଲେଇ ଗଲାନ, ସଫା ପାଏନ୍ ବାହାରଲାନ। ରଙ୍ଗ ଲାଗିଥିଲେ ବି ଶାଢ଼ୀ ବୁନବାର୍‌କେ ଠିକ୍ ନାଇଁ ହୁଏ। ରଙ୍ଗ ଯେତ୍‌କି ଯିବା ସଫା ରହେବା, ସୂତା ଯେତ୍‌କି ସଫା ରହେବା ସେତ୍‌କି ବୁନବାର୍‌କେ ବି ଭଲ୍ ଲାଗ୍‌ସି, ନାଇଁ ହେଲେ ଲଟ୍‌କିସି। ଦେଖୁନ୍। ଦେଖୁନ୍, ପାଏନ୍ ପୁରା ସଫା ଗଲା କି ତାକେ ଭଲ୍‌ସେ ମୁଇଁ ଚିପିଦେମି। ଦେଖୁନ୍, ପୁରା ସଫା ପାଏନ୍ ଗଲା, ସୂତା କଲା ହିଁ କଲା ରହେଲା। ଦେଖୁନ୍, ତାହାକେ ଝାରିକିରି ଖରାରେ ତାହାକେ ଶୁଖେଇଦେମି। ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ଦେଖୁଥିବେ, ଲାଇକ୍ କରବେ, ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, କମେଣ୍ଟରେ କହେବେ। Thank you.